ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଫେର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍ ଥି। ତ ଦେଖିପାରୁଥିବ, ମୁଇଁ ରେଡ଼ି ଫେଡ଼ି ହେଇକରି ପୁରା ଫ୍ରେଶ୍ ଗାଧେଇ ଫାଧେଇ କରି ତ କମ୍ପ୍ୟୁଟର ଦୁକାନ ଟିକେ ଯିବାର ଅଛେ। ତ ଚାଲ ଯିମା, ବୁଲି ବୁଲା କରି ଆଏମା। ଆଉ କାଣା କେନ୍ତା ସବୁ ଦେଖାମି ସେ ପାଖ୍କେ ଯିମା, ତାପରେ କଥା ହେମା। ତ ଚାଲ, ମୋର୍ ବାଇକ୍ ବାହାର କରସିଁ ଆଉ ବାଇକ୍ରେ ଯିମା ଆଜି, ହେଲା। ତ ଦେଖିପାରୁଥିବ, ଏଟା ହେଲା ମୋର୍ ବାଇକ୍ ଚାବି ଆଉ ଏଟା ହେଲା ମୋର୍ ବାଇକ୍। ତ ଚାଲ, ବାଇକ୍ ବାହାର କରସିଁ ଆଉ ଯିମା। ତ ଗୋଟେ ମେଣ୍ଟେନାନ୍ସ ନାଇଁ କରବାର୍ ତ ଫାଟି ଫୁଟା ଗଲାନ ସବୁ କିଛି। ତ ଚାଲ, କିଛି କଥା ନାଇଁ, ଯିମା। ଫାଇନାଲି ମୁଇଁ ପହଞ୍ଚି ଗଲି କମ୍ପ୍ୟୁଟର ଦୁକାନ। ଆଉ ଏଟା ହଉଛନ୍ କମ୍ପ୍ୟୁଟର ଦୁକାନର ମାଲିକ। ହେଲେ ସେମାନେ ମାଲିକ ସିନା, ହେଲେ ଦୁକାନର ମାଲିକ ମୁଇଁ ଏ। ମୁଇଁ ଇନ ଯାଏସିଁ, ଯାଣା ତାଣା କରସିଁ। ଆଉ ଏଡିଟିଂ ଫେଡିଟିଂ ଟିକେ ଶିଖସିଁ ଆଉ ସବୁ କିଛି କରସିଁ, ଗାନା ଫାନା, ଭିଡିଓ ଫିଡିଓ ଦେଖସିଁ। ଆଉ ଏବେ ମୁଇଁ ଏଡିଟିଂ ଟିକେ ଶିଖୁଛେଁ, ଆହୁରି ଆଗକେ ଭଲ୍ ହେବା ଭିଡିଓ। ତ ଚାଲ ଦେଖମା ଆଗକେ। ତ ମୁଇଁ ପଲେଇ ଆଇନି ଘରକେ କମ୍ପ୍ୟୁଟର ଦୁକାନରୁ। ଆଉ କାଲି ଦେଖିଥିଲ ଭାଇ ରାନ୍ଧିଥିଲା, ଆଉ ଆଜି ମୋର୍ ରାନ୍ଧବାର୍ ଅଛେ। ତ ଚାଲ, ମୁଇଁ ଆଜି ରାନ୍ଧବି ଆଉ ଦେଖାବି ଆପଣମାନେ। ତ ଦେଖିପାରୁଥିବ ଫ୍ରେଣ୍ଡ ମାନେ, ମୁଇଁ ପିଆଜ କାଟି କାଟି ପୁରା ମୋର୍ ଆଖିରୁ ପାନି ବାହାରି ଗଲାନ। ତ ହେଥିର୍ ଲାଗି ଆପଣମାନକେ ଗୁଟେ ଜ୍ଞାନଟେ ଦଉଛେଁ, ଯେବେ ବି ପିଆଜ କାଟବ ଆପଣମାନେ, ତ ହେଲମେଟ ଗୁଟେ ପିନ୍ଧିକରି ୟା ଚଷମା ଗୁଟେ ପିନ୍ଧିକରି କାଟବ। ତ ଚାଲ, ଆଗକେ କାଣା ହଉଛେ ଦେଖାମି ଆଗକେ। ତ ଫାଇନାଲି ଦେଖିପାରୁଥିବ, ମୁଇଁ ଭାତ୍ ରାନ୍ଧୁଛେଁ। ଆଉ ପିଆଜ କାଟବା ଆଗରୁ, ଶାଗ୍ ସୁଗା ସବୁ କାଟବା ଆଗରୁ ମୁଇଁ ଭାତ୍ ବସେଇ ଦେଇଥିଲି ନା। ଆଉ ଏଟା ଘାଣ୍ଟି ଘୁଣ୍ଟା ଦେବି, ଆଉ ଟିକେ ପରେ ଏବେ ହେଇଯିବା ନା। ତ ଚାଲ, ଘାଣ୍ଟି ଘୁଣ୍ଟା ଦେସି ଆରୁ ଗାଲି ଦେଇକରି ଉତରେଇ ଦେମା। ଓ ଆମ୍ମାକେ ତ ସେ ରଥ କେନ୍ ଆଉଥିଲା ନୁ? ତ ଭାତ୍ ଭୁତା ଗାଲି ସାରିଲା ପରେ ଆମେ ରାନ୍ଧମା ଶାଗ୍। ହଁ, ଆଉ ଗୁଟେ କଥା, ଆମର୍ ଆଡ଼େ ତରକାରୀକେ ବି ଶାଗ୍ ଆଉ ଭାଜି ଶାଗ୍କେ ବି ଶାଗ୍ କହେସୁଁ। ଆପଣମାନେ କାଣା କହେସନ୍ ତ କମେଣ୍ଟରେ ଜଣାବେ। ଆଉ ଶାଗ୍ ମାନେ ତୁନ୍ କହେସନ୍ ଗୁଟେ ଗୁଟେ ଆଡ଼େ। ତ ଆମେ ସବୁକେ ଶାଗ୍ କହେସୁଁ। ତ ଚାଲ, ଏବେ ଶାଗ୍ ରାନ୍ଧମା ଆଉ ଦେଖ ମୁଇଁ କାଣା ବନଉଛେଁ, କେନ୍ତା ବନଉଛେଁ। ତ ଦେଖିପାରୁଥିବ, ଏଇଟା ହେଲା ଆଲୁ। ତ ଚାଲ, ଆଲୁକେ ଟିକେ ଭାଜିଦେମା, ପୁରା ତେଲରେ ଟିକେ ଫ୍ରାଏ କରିଦେମା। ଆଉ ମୁଇଁ ବସେଇ ଦେସି ତେଲରେ, ପୁରା ଝପେଇ ଦେସି ଆଉ ଟିକେ ଭାଜିଦେମି ପୁରା ଜଲ୍ଦି ଜଲ୍ଦି। ତ ଚାଲ, ଭାଜି ଦେସି ଆଉ ଦେଖ, ପୁରା ଭାଜିଦେମି। ଆଉ ତାପରେ ଯିମା ଆଗକେ, କାଣା କାଣା କରମି ସବୁ କିଛି ବତାମି। ତ ଫାଇନାଲି ମୁଇଁ ଭାଜି ଭୁଜା ସାରିଲା ପରେ ବାହାର କରିଦେସି ଏଟାକେ। ତ ଦେଖିପାରୁଥିବ, ପୁରା ଭାଜି ସାରିଲା ପରେ ସବୁ ଏନ୍ତା ହେଇଗଲା। ତ ଆଗର୍ ପ୍ରୋସେସଟା ଅଛେ, ଚାଲ ଆପଣମାନକେ ଦେଖାବି। ତ ତାରପରେ ଡାଲିଦେମା ସେ ତେଲରେ ଏକା ପିଆଜ, ଆଉ ପିଆଜକେ ବି ଭାଜିଦେମା ସେନ୍ତା। ତ ପକେଇଦେସି, ଆଉ ଏବେ ଏଟାକେ ବି ଭାଜିଦେମା ସବୁ ପିଆଜକେ, ଆଉ ତାପରେ ଆଗକେ ବତୁଛେ। ତ ଫାଇନାଲି ଦେଖିପାରୁଥିବ, ପିଆଜ ବି ଭାଜି ସାରିଲା ପରେ ଫାଇନାଲି ପୁରା ଟିକେ କଲର୍ ଚେଞ୍ଜ ହେଇଗଲା। ତ ଏବେ ଡାଲମା ତାର ଟମାଟର, ଆର୍ ଚାଲ ଟମାଟରକେ ବି ସବୁ ଡାଲି ଦେସି, ଆଉ ଏଟାକେ ବି ଟିକେ ଭାଜିଦେମା ଭଲସେ। ଆଉ ପୁରା ଟିକେ ଭାଜି ସାରିଲା ପରେ ଏଥିରେ ନୁନ୍, ହଲ୍ଦି ଯେତେ ବି ଡାଲବାର୍ ଥିସି ସବୁ ଡାଲିଦେମା। ତ ଡାଲି ଦେସି ହଲ୍ଦି, ହଲ୍ଦି ଡାଲିଦେଲି, ହଲ୍ଦି ମସଲା ସବୁ ଏଠି ମିକ୍ସ ଅଛେ। ଆଉ ତାର୍ ପଛେ ଡାଲିଦେମି ଏନ ନୁନ୍, ଆଉ ତାର୍ ପଛେ ଏଟା ଟିକେ ଘାଣ୍ଟି ଦେମା। ତାରପରେ ଏଟାକେ ଟିକେ ଭାଜି ଦେଇକରି ସେଥିରେ ଆଲୁ ଗୁଟେ ଝପେଇ ଦେମା। ତ ମୁଇଁ ଆଲୁ ବାଲା ଡାଲି କରି ଏନ୍ତି ଭାଜୁଥିସି ଆଉ ମୋର୍ ମା କହେସି, "ବେଡ଼ା ଭାଜୁଛେ, ଝୋଲ୍ ନାଇଁ କରୁ, ହେଟା ପୁରବା କେଁ ସବକେ?" ବଲସି ଯେ ମୁଇଁ ପାଏନ୍ ଗିଲାସେ ଡାଲି ଦେସି। ବେଡ଼ି ଭାଜୁଛେ, ଝୋଲ୍ ନାଇଁ କରୁ। ଖୁରେ ପାଏନ୍ ଦେ, ରୁକି ଦେ, ରୁକି କରିଦେ, ଘାଟି ଦେ, ଚାଟି ଦେ, ଚାଟି ଦେ, ଚାଟି ଦେ। ଆଉ ଆପଣମାନେ ଶୁଖା କରିପାରବେ, ଆଉ ଶୁଖା କଲେ ବି ଭଲ୍ ଲାଗ୍ବା, ପାଏନ୍ ଡାଲଲେ ବି ଭଲ୍ ଲାଗ୍ବା। ତ ଫାଇନାଲି ଦେଖିପାରୁଥିବ, ଟିକେ ବସେଇ ଉତରାଲା ପରେ ମୋର୍ ଶାଗ୍ଟା ପୁରା ଏନ୍ତା ହେଇଥିସି। ତ ଫାଇନାଲି ଗାଇସ୍, ମୁଇଁ ରାନ୍ଧି ବାଢ଼ି ସାରଲି। ଆଉ ସେ ଭିଡିଓରେ ତ ନାଇଁ କହି କାଁ ଯେ ମୋର୍ ଭାଇ ରାନ୍ଧୁଥିଲା, କାଣା ଯେ ମୁଇଁ ରାନ୍ଧନି। ତ ମୋର୍ ମାର୍ ଦେହ ଟିକେ ଭଲ୍ ନାଇଁ ନା, ତ ସେଥିର୍ଲାଗି ଆମେ ରାନ୍ଧି ପକାନୁ। ତ ଆଜିର୍ ଲାଗି ଭିଡିଓ ଏତ୍କି, ଆଉ ନେକ୍ସଟ ମିଲମା ଆଉ ଗୁଟେ ବ୍ଲଗ୍ରେ। ଜୁହାର, ଜୟ ମା ସମଲେଇ, ବାଏ ବାଏ।